ଆମର୍ ଭାରତରେ ଗୁଟେ ଏନ୍ତା ରହସ୍ୟମୟୀ ମନ୍ଦିର ଅଛେ, ଯେନ୍ଥିର୍ କବାଟ ଖୁଲଲେ ମହାପ୍ରଳୟ ହେବା। ତ ଆସୁନ୍ ଜାନମା ଏ ମନ୍ଦିରର ବିଷୟରେ। ଭାରତର କେରଳ ରାଜ୍ୟର ତିରୁଅନନ୍ତପୁରମରେ ଥିବାର ପଦ୍ମନାଭ ସ୍ୱାମୀ ମନ୍ଦିର ଶ୍ରୀ ହରିବିଷ୍ଣୁଙ୍କର ସବୁଠାରୁ ରହସ୍ୟମୟୀ ମନ୍ଦିର। ଇ ମନ୍ଦିରର ଗର୍ଭଗୃହରେ ଟୋଟାଲ ଛଅଟା ଦ୍ୱାର ଅଛେ। ସେଥିର୍ ଭିତରୁ ପାଞ୍ଚଟା ଦ୍ୱାର ବା କବାଟ ଖୋଲା ଗଲାନ ଆଉ ସେଟା 2011 ମସିହାରେ ଖୋଲା ଯାଇଥିଲା, ଯେନ୍ଥିରୁ ଏତେ ରତ୍ନ ଅଳଙ୍କାର ବାହାରିଲା ଯେ ସେଟା ଗଣବାର୍ ଲାଗି 3 ବରଷ ଲାଗିଗଲା। ବାକି ଏତେବେଲେ ତକ୍ 6 ନମ୍ବର କବାଟ ଖୋଲା ନେଇ ଯିବାର ତେଲ୍। ସୁପ୍ରିମକୋର୍ଟର ଆଦେଶରେ 6 ନମ୍ବର କବାଟକେ 2011 ମସିହାରେ ଖୋଲବାର୍ ଲାଗି ଚେଷ୍ଟା କରିଥିଲେ, ବାକି ଖୋଲି ନି ପାରିଥିଲେ। ତାର ପରେ ଫେର୍ ଥରେ 2018 ମସିହାରେ ଖୋଲବାର୍ ଲାଗି ଚେଷ୍ଟା କଲେ, ବାକି ଫେର୍ ଥରେ ବିଫଳ ହେଲେ। ଯେନ୍ମାନେ ଏଇ କବାଟକେ ଖୋଲବାର୍କେ ଯାଇଥିଲେ, ସେମାନଙ୍କର ମୃତ୍ୟୁ ହେଇଗଲା। 6 ନମ୍ବର କବାଟରେ ଦୁଇଟା ସାପର ଚିତ୍ର ଅଛି। ଇ କବାଟକେ ନାଗଫାସ ମନ୍ତ୍ରରେ ବନ୍ଧା ଯାଇଛି। ଗରୁଡ଼ ମନ୍ତ୍ରର ସଠିକ ଉଚ୍ଚାରଣରେ ଇ କବାଟ ଖୋଲା ଯାଇ ପାରବା। ବିଶେଷଜ୍ଞମାନଙ୍କର ହିସାବେ ଇ ମନ୍ଦିର ଭିତରେ ବା ଇ କବାଟ ଭିତରେ ବ୍ରହ୍ମାସ୍ତ୍ର ଓ ଅନେକ ଅସ୍ତ୍ରଶସ୍ତ୍ର ଅଛି, ଯେନ୍ଟାକି ମହାଭାରତ ଯୁଦ୍ଧରେ ବ୍ୟବହାର ହେଇଥିଲା। କିଛି ଲୋକଙ୍କର ହିସାବେ ଏ କବାଟ ଖୋଲିଲେ ମହାପ୍ରଳୟ ହେବା ବୋଲି ଜଣା ପଡ଼ିଛି। କାରଣ ଆପଣମାନେ ଏ କଥା ଆଗରୁ ଜାଣିଥିଲେ? ଯଦି ଜାଣିଥିଲେ, ଆମର କମେଣ୍ଟରେ ଜଣାବେ। ଯଦି ଆହୁରି ଏନ୍ତା ଭିଡ଼ିଓ ଆମର ନିଜର ଭାଷାରେ ଦେଖବାର୍କେ ଚାହୁଁଛନ୍, ତ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ବେଲ୍ ଆଇକନ୍କେ ବି ଅନ୍ରେ ଦବାଇ ଦେବେ। ଆଉ ହଁ, ଆମର ନେକ୍ସଟ ଭିଡ଼ିଓ ଡାଇନେସର ମାନେ କେନ୍ତାରେ ମଲେ ଆଉ ଇ ସାରା ସଂସାରରେ ଯେତେ ଜୀବଜଗତ ଅଛନ୍, ସେମାନେ କେନ୍ତାର ଜନ୍ମ ନେଲେ, ସେ ବିଷୟରେ ରହିବା।